ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୁହାର। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇ କୃପାରୁ ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଇ ଚ୍ୟାନେଲ୍ ଆର୍ଏନ୍ ନାଥର ଫ୍ୟାମିଲି ବ୍ଲଗ୍‌ରେ। ତ ଦେଖୁନ୍, ଇଟା ଆମେ ବାହାରିକିରି ଯାଉଛୁଁ ଗାଁକେ, ମୋର୍ ମା ଘର୍ ଗାଁକେ। ମୋର୍ ମା ଘର୍ ଗାଁ ପାଖେ ଅଛେ ଜାଙ୍ଗେଡ଼, ଏ ଜାଙ୍ଗେଡ଼ ଗ୍ରାମ ପଞ୍ଚାୟତ ଭାଲୁପତ୍ରା ଗାଁରେ ଇଟା ମନ୍ଦିର ପ୍ରତିଷ୍ଠା ହଉଛେ। ତ ଦେଖୁନ୍, ଇଟା ଆମେ ପହଞ୍ଚି ଗଲୁ। ଆଗରୁ ବି ମୁଇଁ ସର୍ଟ ଭିଡିଓରେ ମୁଇଁ ଦେଇଥିଲି। ତ 30 ତାରିଖ ନୁ 2 ତାରିଖ ଯାକ ଇଟା ହଉଛେ। ତ ମୁଇଁ ଇଟା 3 ନମ୍ବର ଦିନେ ପହଞ୍ଚିଲି। ଦେଖୁନ୍, ଇଟା ସନ୍ଧ୍ୟା ଟାଇମ୍ ଆଉ କେତେ ଦୂର ଗାଡ଼ି ରଖିକିରି ଚାଲବାର୍ କେ ପଡୁଛେ। ଆଉ ଇଟା ଆଜ୍ଞା ସାଙ୍ଗେ ଆମେ ଚାଲି ଚାଲି ଯାଉଛୁଁ, ଆଉ ଛୁଆମାନେ ଆଗରୁ ତାର୍ ମାମୁଁ ସାଙ୍ଗେ ପହଞ୍ଚି ଗଲେନ। ଦେଖୁନ୍, କେତେ ଭିଡ଼ ଅଛନ୍ ଯେ ମୀନା ବଜାର ବି ଚାରିଆଡ଼େ ଅଛେ। ଇଟା ସବୁ ଡୁଲି ମାନେ, ଧାନ୍ ଡୁଲି ମାନେ ତ ଏଛେନ୍ ଛାଡ଼ି ଦେଇଛନ୍, ଇଟା ପହ୍ଲା ନାଇଁ ରୁଇନ, ଇଟା ଯାତ୍ରା କରବାର୍ ଲାଗି। ଆଉ ଚାରିଆଡ଼େ ଦେଖୁନ୍, କେତେ ଫେଲା ହେଇକିରି ଅଛେ, ବହୁତ ଲୋକ୍ ବି ଅଛନ୍। ଦେଖୁନ୍, ପହଞ୍ଚି ଯାଉଛୁଁ ଇଟା ମନ୍ଦିର୍ କେ। କେତେ ସୁନ୍ଦର ଝୁଟି ମାନେ ବନେଇଛନ୍ ଇଟା ଆନ୍ଧ୍ର ମାନେ, ରୋଡ୍ ଏ ପୁରା ସବୁ ଆଡ଼କେ। ବହୁତ ସୁନ୍ଦର ଲାଗୁଥିଲା, ବହୁତ ସୁନ୍ଦର ଡେକୋରେସନ୍ ହେଇଛେ। ଦେଖୁନ୍, କେତେ ସୁନ୍ଦର ଝୁଟି, କଲରଫୁଲ୍ ବାଲା ସବୁ, ରେଡ୍, ୟେଲୋ, ଗ୍ରୀନ୍, କେତେ ସୁନ୍ଦର ଲାଗୁଥିଲା। ଦେଖୁନ୍, ଇହାଚିନି ଆମର୍ ଅତାବିରା ବ୍ଲକର ପୁରାତନ ବିଧାୟିକା ସ୍ନେହାଙ୍ଗିନୀ ଛୁରିଆ ମ୍ୟାଡ଼ାମକୁ ଏଇଟା ସ୍ୱାଗତ କରିକିରି ଆନୁଛନ୍ ମନ୍ଦିର୍ କେ ଇହାଚିନି। ଦେଖୁନ୍, ଇଟା ମନ୍ଦିର୍ ଭିତରକେ ଯିବାର୍ ଲାଗି କେତେ ଭିଡ଼ ଅଛନ୍ ଯେ। ଆଉ ସେ ମ୍ୟାଡ଼ାମ୍ ଆସ୍ଲେ ବେଲେ ଏଇଟା ସବୁ ମାନେ ରାସ୍ତାକେ ଜାମ୍ କରିଦେଇଛନ୍, ଆଉ ସେ ମନ୍ଦିର୍ ଦର୍ଶନ କରୁଛନ୍। ତ ଇହାଚିନି ସମସ୍ତଙ୍କୁ ଇଟା ଯାଇ ନାଇଁ ଦେବାର୍, ଏଟା ସମସ୍ତେ ଇଟା ଅଟକି ଯାଇଛନ୍। ତ ତ ଦେଖୁନ୍ କେତେ ଭିଡ଼ ଅଛନ୍ ଯେ, କେତେ ସୁନ୍ଦର ମୂର୍ତ୍ତି ବନା ହେଇଛେ। ଦେଖୁନ୍ ଉପରେ ଏଟା ବହୁତ ସୁନ୍ଦର ହିଁ ଲାଗୁଥିଲା। ରାତି ଆସିଲେ ବହୁତ ସୁନ୍ଦର ଲାଗୁଥିଲା। ଦିନ ବେଲେ ହିଁ ଭଲ୍ ଲାଗ୍ସି, କିନ୍ତୁ ଲାଇଟ୍ ଲାଗି ରାତି କେତେ ସୁନ୍ଦର ଲାଗୁଥିଲା। ଭିଡିଓ ବନେଇ ନାଇଁ ଦଉଥି ଭିତରେ, ଏଟା ଜଷ୍ଟ ଟିକେ ଟିକେ ଏଟା ମୁଇଁ ବନେଇଛେଁ। ଆଉ ଜଲ୍ଦି ଚାଲ, ଜଲ୍ଦି ଚାଲ ବୋଲି ସମକୁ ଭିଡ଼ ନାଇଁ ରଖୁଥେଁ, ଖାଲି କରୁଥିଲେ ଜଲ୍ଦି ଜଲ୍ଦି। ତ ଏଟା ମୁଇଁ ଟିକେ ଟିକେ ବନେଇଦେଲି ଭିଡିଓ ମାନେ ଚାରିଆଡ଼େ। ମୁଇଁ ନା ଗ୍ୟାସ୍ ହେବା। ଏଟା ଦେଖୁନ୍, ଏଟା ମୋର୍ ମା ଆଉ ମୁଇଁ, ଆମେ ଦୁଇ ଜଣ ଏଟା ସବୁଆଡ଼େ ବୁଲୁଥିଲୁ। ଆଉ ଛୋଟୁ ଥିଲା ତାର୍ ପାପା ସାଙ୍ଗେ, ଆଉ ଆର୍ୟନ ଥିଲା ତାର୍ ମାମୁଁ ସାଙ୍ଗେ। ତ ଏଟା ଦେଖୁନ୍, ଏଟା କଂସ ଦରବାର, ଇନ ରାମଲୀଳା ବି ହଉଥିଲା। ଆଉ ଏଟା ସମସ୍ତେ ଠିଆ ହେଇଛୁଁ, ଏଟା ମୋର୍ ବାପା ଆନ୍ ଆଉ ମୋର୍ ମା, ଏଟା ସେ ମୋର୍ ଭାଇ, ଆଉ ସମସ୍ତେ ଏଟା ବୁଲିକିରି ଆସିଲେ, ଟିକେ ଠିଆ ହେଇଥିଲୁ। ଆଉ ଦେଖୁନ୍ ଏଟା କେତେ ସୁନ୍ଦର, ଏଟା ବର୍ତନ ମାନେ ଏଟା ସବୁ ଅଛେ, 100 ଟଙ୍କିଆ ମାଲ୍ ସବୁ ଏଟା, ଯେନ୍ଟା ବି କିଣିଲେ ସବୁ 100 ଟଙ୍କା। ଆଉ ମୁଇଁ ଦେଖିଲି, ହେନ୍ତା କିଛି ନାଇଁ ଆନି। ଦେଖୁନ୍, ଏଟା ମୋର୍ ସାଙ୍ଗ ମାନକର୍ ସାଙ୍ଗେ ମୁଇଁ ଭେଟ୍ ପଡ଼ିଗଲି। ଏଟା ମୋର୍ ସାଙ୍ଗ ମାନେ, UP ME ସ୍କୁଲନୁ ନେଇକିରି ଆମେ +3 ଯାକ ସାଙ୍ଗେ ପଢ଼ିଛୁଁ। ବହୁତ ଖୁସି ଲାଗଲା ଭେଟ୍ ପଡ଼ିକିରି, କେତେ ଦିନୁ ଭେଟ୍ ପଡ଼ଲୁ ଯେ। ଇଆଡ଼େ ହଉଥିଲା ରଙ୍ଗୀନ କୁଷ୍ଠ ଗୁରୁ, ଏଟା ସାହସପୁର, ଏଟା ବୋଧେ ସାହସପୁର। ଆଉ ଚାରିଆଡ଼େ ପ୍ରୋଗ୍ରାମ ମାନେ ରଖିଥିଲେ। ଗୁଟେ ଆଡ଼େ ହଉଥିଲା ରାମଲୀଳା, ଏଟା ଚାଲିଥିଲା ରଙ୍ଗୀନ କୁଷ୍ଠ ଗୁରୁ, ଆଉ ଗୁଟେ ଆଡ଼େ ଥିଲା କୀର୍ତ୍ତନ ହଉଥିଲା, ଆଉ ଗୁଟେ ଅର୍କେଷ୍ଟ୍ରା ହେବାର୍ ଲାଗି ବି ଷ୍ଟେଜ୍ ପ୍ରୋଗ୍ରାମ ଚାଲିଥିଲା। ବହୁତ ବହୁତ ସୁନ୍ଦର ସୁନ୍ଦର ପ୍ରୋଗ୍ରାମ ମାନେ ରଖିଛନ୍। କେତେ ସୁନ୍ଦର ମନ୍ଦିର ପ୍ରତିଷ୍ଠା ଏଟା ହେଲା, ବହୁତ ବଢ଼ିଆ। ମନ୍ଦିର ବି କେତେ ସୁନ୍ଦର ହେଇକି ବନା ହେଇଛେ, ମୂର୍ତ୍ତି ମାନେ କେତେ ମାନେ କଠିନ ପରିଶ୍ରମ କରିକିରି ମନ୍ଦିରଟା ବନେଇଛନ୍, ଆନ୍ଧ୍ର ମାନଙ୍କର ମନ୍ଦିର। ବହୁତ ହି ବଢ଼ିଆ ଲାଗୁଥିଲା, ଦେଖୁନ୍। ଦେଖୁନ୍, ଇଟା ଇତିଶ୍ରୀ କର୍ର କୀର୍ତ୍ତନ ମଣ୍ଡଳୀ ଭତ୍ରାର, ସମ୍ବଲପୁର। ଆଉ କେତେ ସୁନ୍ଦର ଗୀତ ଗାସନ୍। ଆଗରୁ ବି ମୋର୍ ସର୍ଟ ଭିଡିଓରେ ମାନେ ଆସିଛନ୍, ମୋର୍ ବ୍ଲଗ୍ରେ ଆସିଥିଲେ। ବହୁତ ସୁନ୍ଦର ଗୀତ ଗାସନ୍। 10:30। ଏଛେନ୍ ଫିର୍ ଅର୍କେଷ୍ଟ୍ରା ଷ୍ଟାର୍ଟ ହେଇଯିବା। ଇଟା ଆମର୍ ଅତାବିରାର ମା ସମଲେଶ୍ୱରୀ ଅର୍କେଷ୍ଟ୍ରା ଗ୍ରୁପ୍ ଇଟା ଆସିଛନ୍। ଦେଖୁନ୍, ଇଟା ଇନ ରାମଲୀଳା ହଉଥିଲା, ଆଉ ଏଛେନ୍ ଡାନ୍ସ ପ୍ରୋଗ୍ରାମ୍ ରଖିଛନ୍। ତ ଯେ ଯେନ୍ଟା ପସନ୍ଦ କରବା ସେଇଟା ଦେଖିପାରବେ। ଆଉ ଏତ୍କିରେ ମୁଇଁ ଭିଡ଼ିଓ ଏଣ୍ଡ କରୁଛେଁ। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ କରବେ। ଫେର୍ ନେଇକରି କାଲି ଆସ୍ମି ନୂଆ ଭିଡ଼ିଓ। ଜୟ ମା ସମଲେଇ, ଜୁହାର।